ହାଇ ଫ୍ରେଣ୍ଡସ୍, ନମସ୍କାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲ୍ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ଆମର ଚ୍ୟାନେଲ୍ ଇଶାନ ଏଣ୍ଡ ଇଶିକା ଓଡ଼ିଶା ବ୍ଲଗ୍ରେ। ଆଉ ଏଇଟା ହଉଛି ପୁରା ମର୍ଣ୍ଣିଂ ଟାଇମ୍। ଆଜି ହଉଛି ପୁରା 6:30 କି 7 ଏନ୍ତା ହେଇଥିଲା। ମୁଇଁ ସକାଳୁ ଗାଧି ସାରିଥିଲି ନ। ମୁଇଁ ଆଜି ମୋର୍ ଗରମ ପାନିଟା ଗାଧବାର୍ ଆଗରୁ ନାଇଁ ପିଇ। ତ ଏଇଟା ମୁଇଁ ଚିଆ ସିଡ୍ସ ବୁତୁରେଇଥିଲି ରାତିରେ। ତ ଆପଣମାନେ ବହୁତ ଜଣ କହେସନ୍, ଚିଆ ସିଡ୍ସ କେନ୍ତା ଦେଖାବ ଟିକେ ଦିଦି, ବୁତୁରିଲେ କେନ୍ତା ପିଇସ ବୋଲିକିରି। ତ ମୁଇଁ ବୁତୁରି ସାରିଲା ପରେ ଏଇଟା ଟିକେ ଆପଣମାନଙ୍କୁ ଦେଖେଇଦେଲି, ସେ ଛୋଟ ବାଲା ଯେନ୍ ନେଇକେ। ତ ସେଇଟା ହିଁ ପିଇସି ମୁଇଁ। ରାତି ସାରା ବତୁରେଇ ଦେଇଥିସି। ଯଦି ରାତି ସୋର୍ ନାଇଁ କରବେ, ସକାଲୁ ଉଠୁନ୍ ସାରିକି ବତୁରେଇ ଦେଲେ ଘଣ୍ଟେ 2 ଘଣ୍ଟା ପରେ ପିଇଲେ ବି ଚଲସି। ତ ମୁଇଁ ଏଥିରେ ଗରମ ପାଏନ୍, ଲେମ୍ବୁ ଆରୁ ମହୁ ଦେଇକିରି ପିଉଛେଁ। ଆପଣମାନେ ସାଧା ବି ପିଇ ପାରବେ, ଖାଲି ଚିଆ ସିଡ୍ସକେ ଗରମ ପାଏନ୍ରେ ଦେଇକିନା। ବାକି ଲେମ୍ବୁ ମହୁ ଟିକେ ଦେଲେ, କାଣା କି ମୁଇଁ ଅଲଗା ଲେମ୍ବୁ ମହୁ ପିଉଥିଲି ବେଲେ ହେଥିର୍ଲାଗି ଏଥିରେ ଏକା ମିଶେଇ ଦେଇକିରି ପିଇ ଦଉଛେଁ। ତ ଗରମ ପାଏନ୍ ଦେଇ ଦଉଛେଁ। ଇଟା ଥିସି ମୋର୍ ମର୍ଣ୍ଣିଂ ରୁଟିନ୍। ଆଉ ସବୁଦିନ ଚିଆ ସିଡ୍ସ ମୁଇଁ ବି ବୁତରାବାଟା ଭୁଲି ଯାଏସି। ଯେନ୍ ଦିନ ଚିଆ ସିଡ୍ସକେ ଭୁଲି ଯାଏସି ନେଇକେ, ମୁଇଁ ଖାଲି ଲେମ୍ବୁ ଆରୁ ମହୁକେ ବି ପାଏନ୍ କରି, ମାନେ ଗରମ ପାଏନ୍ ଥି ପିଇ ଦେସି। ବାକି ଗରମ ପାଏନ୍ ଯଦି ସେଟା ବି ନାଇଁ ହେଲା, ଖାଲି ଗରମ ପାଏନ୍ ହେଲେ ଗିଲାସେ ସିଓର ପିଇସି। ଇଟା ମୋର୍ ହଉଛେ ଡେଲି ରୁଟିନ୍ ଏ, ମତେ ଭଲ୍ ଲାଗ୍ସି। ତ ଚାଲ, ମୁଇଁ ପିଇ ଦେସି। ଉଠ ଏ ବେଟା ପୁତୁଲ। ଛୁଟି ଦିନ ନେକେ ମୋର୍ ପରିର ମଜା ଏ। ମସ୍ତ ପୁରା ଶୁଇସି ନା ବେଟା। ଉଠ, ଉଠ ଧନ, ଆଜି ଛୁଟି ଅଛେ। ଉଠ, ଟ୍ୟୁସନ୍ ଅଛେ ଇହାଦେ। ଆଜି ଛୁଟି ଅଛେ, 10 ବଜେ ଇହାଦେ ଟ୍ୟୁସନ୍ ପଢ଼ି ଆଇବେ। ଟାଇମ୍ ହେଇଗଲା, 9 ବାଜଲାନ। ମୋର୍ ପରି ଶୁଇଛି ତାଲେ। ନା ଧନ? ଝୁମରା ନାଇଁ ଯାବା? ଉଠ, ଉଠ, ସାର୍ ଆଇବେ ଧନ, ଉଠ। ଉଠ ଯା ବେଟା, ଉଠ ଯା, ଉଠ ଯା। ମୋର୍ ଇଶାନ ଉଠି ଯାଏସି କହୁନ୍ ତ। ସେ ଉଠିକିରି ତାର୍ କାମ୍ ଦାମ୍ ସାରିକିରି ଟିକେ ପଢ଼ାପଢ଼ି କରିକିରି ତାର୍ ହେଇଯାଏସି। ବାକି ପରିର ସେ ଟିକେ ସକାଲୁ ଉଠି ନାଇଁ ପାରେ ବୋଲେ ସ୍କୁଲ ଟାଇମ୍ ଦିନ ସେ, ହେ, ଚକୋଲେଟ୍ ଗୁଟେ ଖାଇଦେଲି ଦାଁତ ଚାଲା। ମୁଇଁ ତ ବହୁତ କମ୍ ଖାଏସି ଚକୋଲେଟ୍ ଦେଖେ। ସେ ଉଠିକିରି ତାର୍ ସବୁ ନାସ୍ତା ନୁସ୍ତି ବି ସରିଗଲାନ। ତ ଚାଲୁନ୍ ଫେର୍ କାମ୍ ଦାମ୍ ଟିକେ କର୍ମା। ପଲେଇ ଯାଇ ଇଶାନ ବେଡରୁମ୍ର ଆଜି ନିକେ ବେଡସିଟ୍ ଚେଞ୍ଜ କରିଛେ। ବେଡସିଟ୍ଟା ପକେଇ ଦେସି। କେନ୍ ବେଡସିଟ୍ ଗୁଟେ ପକେଇଦେମା। ମତେ ସମ୍ବଲପୁରୀ ବେଡସିଟ୍ ମାନେ ଭଲ୍ ଲାଗ୍ସି କା। ଚାଲ, ବେଡସିଟ୍ଟା ପକେଇ ଦେସି, ଆଉ ତାପରେ ଫେର୍ କଥା ହେମା। କଥା ହେମା, କାଣା କାଣା ରାନ୍ଧମି, କାଣା ନାଇଁ, ନୁହେଁ ଭାବେ ତାହେଲେ କାଣା ଅଛି ତୁନ୍ ଶାଗ ଦେଖିଲେ ଯାଇକିରି। କିନ୍ଦ୍ରି କିନ୍ଦ୍ରି ଆପଣମାନଙ୍କର ସାଙ୍ଗେ ଭିଡ଼ିଓ କରୁଛେ। ଏଇଥି ଫେର୍ ସବୁଆଡ଼େ ତ ଦେଖଉଛେ, ଫେର୍ ଘର୍ ହୋମ୍ ଟୁର୍ କରୁନ୍ ବୋଇଲେ କାଣା ଦେଖାମି ଆଉ ଲେଖେନ୍ ଲାଗ୍ସି। ମୁଇଁ ଆସିଯାଇଛେଁ ଏବେ କିଚେନ୍କେ। ଆଉ ଏଟା ମୁଇଁ ଦାଏଲ୍ ମାନେ ଯେନ୍ ଭାଜିକିରି ସବୁ ମିଶେଇକିରି ରଖ୍ସି, ତ ଦାଏଲ୍ ମାନେ ମୋର୍ ସବୁ ସରିଯାଇଥିଲା ନ, ଫେର୍ ଏଟା ଦାଏଲ୍ ଆନିଥିଲେ। ତ ଦାଏଲ୍ ମାନେ ବୋଲେ ଖାଲି ମୁଗ୍ ଦାଏଲ୍କେ ଭାଜ୍ସି କହୁନ୍ ତ, ଆଉ ବାକି ଦାଏଲ୍ ମାନଙ୍କୁ ମିଶେଇ ଦେସି। ବାକି ଦାଏଲ୍ ବୋଲେ ମୁସ୍ରି ଦାଏଲ୍, ରାହେର୍ ଦାଏଲ୍ ଆରୁ ମୁଗ୍ ଦାଏଲ୍କେ ତିନିଟା ମିଶେଇକିରି, ଚନା ଦାଏଲ୍ ବି ଟିକେ ମୁଇଁ ଥିଲେ ମିଶେଇ ଦେସି। ତ ଏଟାକେ ଆଘୁ ମୁଗ୍ ଦାଏଲ୍କେ ଟିକେ ଭାଜି ଦେଲେ ନାଇଁ, ତାର୍ ଟେଷ୍ଟଟା ବହୁତ ବଢ଼ିଆ ଆଏସି। ତ ମୁଗ୍ ଦାଏଲ୍କେ ମୁଇଁ ଟିକେ ଭାଜି ଦଉଛେଁ, ତାର୍ପରେ ରନ୍ଧା ବଢ଼ା ଆରମ୍ଭ କର୍ମା। ତ ଚାଲୁନ୍ ଫେର୍ ଦେଖୁନ୍, ଏଇଟା ମୁଇଁ କରୁଛେଁ ପୁଟଲ୍ ଭଜା। ଆପଣମାନେ ସମସ୍ତେ ଇ ରେସିପି ମାନେ ଜାନୁଛନ୍, ହେଲେ କାଁ କର୍ମା କହୁନ୍, ଯେନ୍ଟା କଲେ ତ ସେଟା ଟିକେ ଟିକେ ଦେଖାବାର୍କେ ପଡ଼୍ସି ନା। ତ ଏଇଟା ମୁଇଁ ପୁଟଲ୍ ଭଜା ଆଜି ମସଲା ଦେଇକିରି, ମଝିରୁ ନାଇକେ ଚାର୍ ଚାର୍ ଫାଲ୍ କରି କାଟିଛେଁ ପୁଟଲ୍କେ, ବଡ଼ ବଡ଼ ପୁଟଲ୍କେ। ଆଉ ଆପଣମାନଙ୍କର ଆଡ଼େ ରେଟ୍ କେନ୍ତା ହେଇଛେ, ତୁନ୍ ଶାଗର ରେଟ୍ ମାନେ କମଲାନ କି କେନ୍ତା, ମତେ କମେଣ୍ଟ କରିକି ସିଓର ବତାବେ। ଆଉ ପାତଲ୍ ଘଣ୍ଟା ରେଟ୍ ତ ଦିନକେ ଦିନ ଆହୁରି ବଢ଼ତେଲ୍ ଯାଉଛେ, କମବା କାଣା ଆହୁରି। ତ ଦେଖୁନ୍, ମୁଇଁ ଇନ ତେଲ୍ ଦେଇଦେଲି, ଟିକେ ଫୁଟନ୍ ଦେଇଦେଲି। ଚିମ୍ନିକେ ଅନ୍ ନାଇଁ କରିଥି, ଚିମ୍ନି ଯଦି ଅନ୍ ନାଇଁ କରବେ, ପୁରା ଖେରଖେରେଇ ଯାଏସି, ଯଦି ସିଆଡ଼େ ପଙ୍ଖା ଚଲୁଥିଲା ବେଲେ। ଆଉ ବହୁତ ଜଣ ତ ନାଇଁ, ଜଣେ ଦି ଜଣ କହୁଥିଲେ କି ଦିଦି ତମେ ଏବେ ମୁଟା ହେଇଗଲନ ବୋଲିକିରି। କାଁ କର୍ମା କହୁନ୍, ହେଇଯାଉଛି କେନ୍ତା ଯେ ଯେତେ ଚେଷ୍ଟା କଲେ ବି ଆଉ ପତଲା ହେଇ ନାଇଁ ହେବାର୍ ନ। ଆଉ ଚଲାଚଲି ବି ଇଟା ରେଗୁଲାର ନାଇଁ କରବାର୍ ମର୍ଣ୍ଣିଂ ୱାକ୍। ଆଗରୁ କାଣା କି ରେଗୁଲାର ପୁରା ମର୍ଣ୍ଣିଂ ୱାକ୍ ମୁଇଁ ଯାଉଥିଲି ସବୁଦିନ। ଇଟା କିନ୍ତୁ 2 ବର୍ଷ ହେଇଗଲାନ, 2 ବର୍ଷ କାଣା 3 ବର୍ଷ ହେଇଗଲାନ ବୋଧେ। ଇ ଲକଡାଉନ୍ ହେଲା ଦିନୁ ପୁରା ଆମର କଣ୍ଟିନ୍ୟୁ ହେଇ ନାଇଁ ପାରବାର୍। କେନ୍ ଦିନ ଗଲେ, କେନ୍ ଦିନ ନାଇଁ, ହେନ୍ତା ହେଇଯାଉଛି। ବାକି ଡେଲି ଡେଲି ଗଲେ ଟିକେ ଯାଇକିରି ଭଲ୍ ହେସି। ୱାକ୍ଟା ନିକେ ଜରୁରୀ ଏ ଦିହି ଲାଗି ଆମର୍। ତ ମୁଇଁ ଲେସୁନ୍, ପିଆଜ ଆଉ ଅଦାର ପେଷ୍ଟ ଦେଇଦେଲି। ତାରପରେ ଏଇଟା ମସଲା ଗୁଣ୍ଡ ମାନେ ଯେନ୍ତା ଜିରା ପାଉଡର, ଧନିଆ ପାଉଡର, ହଲ୍ଦି, ମିର୍ଚା ଗୁଣ୍ଡ ଦେଇଦେଲି। ମସଲା ଦେଇକିରି ଏଇଟା ମୁଇଁ ଆଜି ଭାଜୁଛେଁ। ଆଉ ଏଇଟାକେ ନିକେ ତାୱା ଥି ଦେଇକିରି ଭାଜଲେ ଆଉ ବଢ଼ିଆ ହେସି, ଟିକେ ଭଲ୍ ହେସି। ବାକି ମୋର୍ କଢ଼େଇରେ ବି ବହୁତ ବଢ଼ିଆ ହେସି। ତ ତ ମସଲାଟାକେ ଟିକେ କଷିଦେମା, ତାପରେ ପୁଟଲ୍ ଆଉ ଆଲୁକେ ଦେଖୁନ୍ ମୁଇଁ ଇଟା କାଟିକି ରଖିଛେଁ। ଆଲୁକେ ନେଇକେ ମୁଇଁ ଗୋଲ୍ ଗୋଲ୍ କରି କାଟିଛେଁ। ଏନ୍ତା କରି ଭଜା ଭାଜିଲେ ନେଇକେ ପଖାଲ୍ ଥି ଖାଉନ୍, ମାନେ ଭାତ୍ ଥି ଖାଉନ୍, ଯେନ୍ଥି ବି ଖାଇଲେ ବହୁତ ହି ଟେଷ୍ଟି ଲାଗ୍ସି, ଭଲ୍ ଲାଗ୍ସି। ମାନେ କୁରକୁଟି କରି ବି ଭାଜସି ମୁଇଁ, ବହୁତ ପ୍ରକାରେ ପୁଟଲ୍କେ ଭାଜସି। କିନ୍ତୁ ରାନ୍ଧଲାଟା ନେଇକେ ରନ୍ଧାକେ ଆମର୍ ପସନ୍ଦ ନାଇଁ କରନ୍ କେହି ତରକାରୀଟାକେ। ଭଜାଟା ପଛେ ଖାଇଦେବେ, ହେଲେ ତରକାରୀକେ ତ ବିଲକୁଲ ପସନ୍ଦ ନାଇଁ କରନ୍ କେହି। କରସି, ବେଶୀ ଲୋକ୍ ବାକ୍ ହେଇଗଲେ ହେନ୍ତା ନାଇଁ କରେଁ ବୋଲି ବି ତ ମାନେ ନାଇଁନ। ତ ଇହାଦେ ଢାପି ଦେମା, ଢାପିକିରି ଛାଡ଼ିଦେମା 10-15 ମିନିଟ୍। ତ ଦେଖୁନ୍, ମୁଇଁ ମଝିରେ ଉଲ୍ଟେଇ ଉଲ୍ଟେଇକିରି ଇଟାକେ ଭାଜି ଦେଇଛେଁ, ଆଉ ଟିକେ ଭାଜି ହେବା ତାଲି ରେଡ଼ି ହେଇଗଲା ମୋର୍ ପୁଟଲ୍ ଭଜା। କେନ୍ତା ଲାଗଲା କମେଣ୍ଟ କରିକିରି ସିଓର ବତାବେ। ଇଟାକେ ଟିକେ ବାଇ ତାୱା ଥି ଦେଇଦେଲେ ଆହୁରି ବଢ଼ିଆ ମସମସା ହେଇଯିବା। ବହୁତ ସୁନ୍ଦର ଦିଶୁଛେ ନା, ୟମ୍ମି ୟମ୍ମି। ତାପରେ କରମି ଇହାଦେ ମୁଇଁ କରଲା ଚିପ୍ସ। ଆଜି ବହୁତ ଦିନ ପରେ ମୁଇଁ କରଲାକେ ଚିପ୍ସ ବନଉଛେଁ, ନାହେଲେ କରଲାକେ ଇଟା ନେଇକେ ଭାଜି ଦଉଥିଲି। ଚିପ୍ସ ବନାଇଲେ କାଣା ହେସି କି କେତେ ତେଲ୍ ତେଲ୍ ସବୁଦିନ, ଇଟା ତ କଙ୍କଡ଼ୋ ଡେଲି ଡେଲି ଚିପ୍ସ କରୁଥିଲି, ବୋଇଲେ ଆଜି କଙ୍କଡ଼ୋ ନାଇଁ ଆନି, ତ କରଲାକେ ମୁଇଁ ଇଟା ଚିପ୍ସ କରି ଦଉଛେଁ। ବାକି ଇ କର୍ଲାଟା ନେଇକେ ସେ ଛୋଟ୍ ଛୋଟ୍ କର୍ଲା ତ ବିଲକୁଲ ବି ପିତା ନାଇଁ କରୁଥି, ବହୁତ ବଢ଼ିଆ ଲାଗୁଥିଲା। ସୋଜ୍ ଭାଜିଥିଲେ ବି ଭଲ୍ ଲାଗିଥିତା। ତ ଇଶାନକେ ନେଇକେ ଟିକେ ଚିପ୍ସଟା ପସନ୍ଦ ଏ, ହେଥିର୍ଲାଗି ମୁଇଁ ଚିପ୍ସ ବନେଇଦେଲି। ସେ କର୍ଲାକେ ଖାଏସି, ତାର୍ ବହୁତ ପସନ୍ଦ କର୍ଲା ଚିପ୍ସ। ଛୋଟ୍ ବେଲୁ ତାର୍ ସବୁବେଲେ ସେ କେଭେ ନେଇକେ ପିତା ଏ ବୋଲିକିରି କେଭେ ନାଇଁ ଇଟା କରି, ଛୋଟ୍ କର୍ଲା ଏନ୍ତା ଜିନିଷ୍ ମାନେ ଖାଏସି। ଦୁଇ ଛୁଆ ଖାଏସନ୍ ପରି, ଭାଜଲେ ଖାଏସି, ଚିପ୍ସକେ ପଛେ ହେତେ ମନ୍ ନାଇଁ କରେ, ହେଲେ ଭାଜିଲେ ବହୁତ ପସନ୍ଦ କରସି। ତ ସବୁ ପାଉଡର ଗୁଣ୍ଡ ମାନେ ଦେଇଦେଲି, ଅଦା ଲସୁନ୍ ପିଆଜର ପେଷ୍ଟ ଦେଇଦେଲି। ତାପରେ ଏଇଟା ମୁଇଁ ଦଉଛେଁ ଆରାରୁଟ୍ ପାଉଡର, ଆଜି ବେସନ୍ ନାଇଁ ଦିଏଁ, ଆଉ ମୁଇଁ ଏଇଟା ଚାଉଲ୍ ଗୁଣ୍ଡ ନେଇକେ ପାଉଡର କରିକି ରଖିଥିସି। ଚାଉଲ୍ ଗୁଣ୍ଡ ପାଉଡର ଏଭେ ଟିକେ ଟିକେ ମୁଇଁ ଚିପ୍ସ ବନାଇଲେ ଦେଇ ଦଉଛେଁ। ଚାଉଲ୍ ଗୁଣ୍ଡ ଦେଲେ କାଣା କି ବେଶୀ କ୍ରିସ୍ପି ହେସି ଆଉ ବହୁତ ବଢ଼ିଆ ଟେଷ୍ଟ ବି ଆଏସି। ଦେଖୁନ୍, ଚାଲୁନ୍ ଭଲସେ ମିଶେଇ ଦେମା, ତାପରେ କର୍ଲା ଚିପ୍ସକେ ଛାନିଦେମା। ଏଇଟା ବି ନୂଆ ରେସିପି ନୁହେଁସେ, ଏଇଟା ବି କର୍ଲାଟା। ତ କେନ୍ତା ଲାଗଲା ଭିଡ଼ିଓଟା ଆଜିର? ଯଦି ଭଲ୍ ଲାଗିଥିବା ଆପଣମାନଙ୍କୁ, ପ୍ଲିଜ୍ ଭିଡ଼ିଓଟାକେ ଲାଇକ୍ଟେ ନାଇଁ କରିକିରି ନାଇଁ ଯିବେ। ଆପଣମାନେ ଭିଡ଼ିଓକେ ଲାଇକ୍ଟେ କରିଦେବେ। ଆପଣମାନଙ୍କର ପ୍ୟାର ସପୋର୍ଟ ସବୁବେଲେ ମୋର୍ ସାଙ୍ଗେ ରଖିଥିବେ। ଆପଣମାନଙ୍କର ଭଲ ପାଇବାର ଥିଲେ ମୁଇଁ ବହୁତ ଆଗକେ ଯାଇପାରମି। ତ ଚାଲୁନ୍, ରେଡ଼ି ହେଇଗଲା। ଗରମ ହେଇଯାଇଥିଲା ତେଲଟା ବି, ଇହାଦେ ଚିପ୍ସକେ ଛାନିଦେମା। ଆଉ ଚିପ୍ସକେ ନି ଯେତେବେଲେ ବି କରବେ, କେତେବେଲେ ବି ପାଏନ୍ ଥି ବୁଥି ବୁଥି, ପାଏନ୍ ଥି ମାନେ ଯେନ୍ ଗୁଲିକିରି ଚିପ୍ସକେ ବୁଥି ବୁଥି ନାଇଁ କରବେ, ଏନ୍ତାକି ଛାନିକିରି କରବେ, ବହୁତ ବଢ଼ିଆ କ୍ରିସ୍ପି ବନସି। ସେଟା କାଣା କି, ମାନେ ଯଦି ବୁଥି ବୁଥି କରବେ, ସେଟା ବରା ଛାନଲା ବାଗି ହେଇଯାଏସି, ଆଲୁ ପକଡ଼ି ଲେଖେନ୍ ହେଇଯାଏସି। ତ ମତେ ହେଥିଲାଗି ଭଲ୍ ଲାଗେ, ମୁଇଁ ସବୁବେଲେ ଏନ୍ତା ହିଁ କରସି। ଆପଣମାନେ ଦେଖିଥିବେ ମୋର୍ ସବୁବେଲେ ଚିପ୍ସ ଛାନବାର୍ ମାନେ ଷ୍ଟାଇଲଟା ଟିକେ ଅଲଗା। ବହୁତ କ୍ରିସ୍ପି ବନସି, ବହୁତ ବଢ଼ିଆ ଟେଷ୍ଟ ଆଏସି। ଯଦି ଆପଣମାନେ ଏନ୍ତାକି ନୁହେଁ କରନ୍, ତ ଥରେ କରୁନ୍, ସିଓର ଟ୍ରାଏ କରବେ। ତ ଚାଲ ଦେଖୁନ୍, ଫେର୍ ରେଡ଼ି ହେଇଗଲା, ଛାନି ହେଇଗଲା କୁହନ୍ ତ। ଘନେ ଛାନି ଦେଲା ପରେ ଫେର୍ ମୁଇଁ ସବୁକେ ଏନ୍ତା କରି ଛାନିଦେମି। ହେଇଗଲା ରେଡ଼ି ଆମର୍ କର୍ଲା ଚିପ୍ସ। ହାଇ ଫ୍ରେଣ୍ଡସ୍, ନମସ୍କାର। ମୁଇଁ ମାମି ନାନୀ ଘରର ବ୍ଲଗ୍‌କେ ଆସିଛେଁ। ଆଜି ତାକର ବୁଲି ବି ଆଇଛେଁ ଏଇଟା ଘରକେ। ଆମର ଉତ୍ପତିଆ ଦେଖୁନ୍ କାନୁଛେ। ନାନୀ ଘରର ଯେନ୍ତା ଭିଡ଼ିଓ ଦେଖସନ୍, ମୋର ବି ଭିଡ଼ିଓ ଏନ୍ତା ସମସ୍ତେ ଆପଣମାନେ ଭିଡ଼ିଓ ଦେଖୁନ୍, ତାଙ୍କୁ ବି ସପୋର୍ଟ କରୁନ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍। ବହୁତ ଭଲ ଲାଗଲା ସେ ଆସଲେ ଆଉ ବହୁତ ବଢ଼ିଆଟେ ବି ଆ, ମିକ୍ସିଂ ଆ। ତ ବାକି ବାବୁ ନାଇଁ ରହବାର୍, ଫଲାମା ଫଲାମା ବଚନା ଗାଁ ରହିଛି ଯେ ହେଲେ। ତ ଦେଖବେ ତାଙ୍କର ଚ୍ୟାନେଲକେ, ମୁଇଁ ତାଙ୍କର ଚ୍ୟାନେଲର ଲିଙ୍କଟା ଦେଇଦେମି, କମ୍ୟୁନିଟିରେ ପୋଷ୍ଟ କରିଦେମି, ନା ହେଲେ ଆପଣମାନେ ଯାଇକି ଦେଖିବେ। ବହୁତ ଦିନ ବୁଲି ଆସବାର ଇଚ୍ଛା ଥିଲା। ବହୁତ ଥର, ସବୁ ଥର କମେଣ୍ଟ କରସନ୍ ଭିଡ଼ିଓ ମାନକେ, ବହୁତ ଥର ଆମର ସହିଲାର ଝିଅ ଆନସି। ତ ଆଜି ଆସଲେ, ଫେର୍ ନେକ୍ସଟ ଟାଇମ୍ ଫେର୍ ଭେଟ ପଡ଼ମା। ଦୁର୍ଗା ପୂଜାକେ ଭେଟ ପଡ଼ମା, ଦୁର୍ଗା ପୂଜାକେ ଭେଟ ପଡ଼ମା। ହଁ, ଏଥର ତ ଆସଲନ୍, ଘର ଦେଖଲନ୍, ଯେତେବେଲେ ଆସଲେ ଘେରେ ବୁଲି ପଲେଇ ଆସୁଥିବ। ତ ଠିକ୍ ଅଛି। ହଁ। ହାଏ, ଗୁଡ୍ ଇଭିନିଂ। ବସି ପଡ଼ଲି ଟିକେ ଆଜି ଆପଣଙ୍କର ସାଙ୍ଗେ କଥା ହେବାର୍ ଲାଗି। ବହୁତ ଜଣଙ୍କୁ ମୋର୍ କଥା ଭଲ୍ ଲାଗ୍ସି ଆପଣମାନଙ୍କୁ, ତ ଭାବିଲି ଆଜି ଟିକେ କଥା ହେସି ବୋଲିକିନା। କଥା ହେମି ବୋଲେ ଆପଣମାନେ ମୋର୍ ସବସ୍କ୍ରାଇବର ଦେଖିକି ଜାନିଥିବେ, ଆମର୍ 45,000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଗଲା। ତ ଆମର୍ ଏତ୍କି ବଡ଼୍ ଫ୍ୟାମିଲି, ମାନେ ପୁରା ଫ୍ୟାମିଲି ବଡ଼୍ ହେଇଗଲା ତାର୍ ମାନେ। ଟିକେ ଟିକେ ଧୀରେ ଧୀରେ ବଢ଼ି ବଢ଼ି ଚାଲୁଛୁଁ। ତ ଆମର୍ ଫ୍ୟାମିଲିରେ ଯେନ୍ ମାନେ ବି ନୂଆ ନୂଆ ଯୁଡ଼ିଛନ୍ ଆଉ ସବସ୍କ୍ରାଇବ୍ କରିକିରି ଚ୍ୟାନେଲ୍କେ, ଭିଡ଼ିଓକେ ଲାଇକ୍ କରୁଛନ୍, ତ ଦିଲ୍ ସେ thank you so much ଆପଣମାନଙ୍କୁ ସମସ୍ତଙ୍କୁ। ଏତ୍କି ସପୋର୍ଟ କରିକି ମତେ ଏତ୍କି ଦୂରକେ ଆନବାର୍ ଲାଗି, ଏତ୍କି ଭଲ ପାଇବାର ଦେବାର୍ ଲାଗି। ଆଉ ମୋର୍ ସାଙ୍ଗେ ଯେନ୍ ମାନେ ଫାର୍ଷ୍ଟରୁ ଏକା ଯୁଡ଼ିଛନ୍, ସେମାନଙ୍କୁ ତ ମୋର୍ ଭିତରେ ଏକା ରଖିଛେଁ ଦିଲ୍‌ରେ, ସେମାନେ ଅଲରେଡ଼ି ଅଛନ୍। ଆପଣମାନେ ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ଆପଣମାନଙ୍କର ସାଙ୍ଗେ ବି ଆମେ ମୋର୍ ଘରର୍ ସବୁ ସେୟାର କରୁଛେଁ, ମୋର୍ ନିଜର୍ ସବୁ ଯାହା ଆମେ କରୁଛେଁ, ସବୁ ସେୟାର କରୁଛେଁ। ତ ଜଣେ ନେଇକେଁ ପରିବାର ସାଙ୍ଗେ ହିଁ ସବୁ କିଛି ସେୟାର କରସି। ତ ମୋର୍ ଫ୍ୟାମିଲି ପରେ ଆପଣମାନେ ମୋର୍ ୟୁଟ୍ୟୁବ୍ ଫ୍ୟାମିଲି। ତ ତ thank you so much, ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ଭଲ ପାଇବା, ଆଉ ବଡ଼ମାନଙ୍କୁ ବହୁତ ସାରା ସମ୍ମାନ ଆଉ ମୋର୍ ଜୁହାର। ତ ଏନ୍ତା କରି ନାଇକେଁ, 50,000 ବି ହେଇଯାଉ ଆଉ ଲାଖେ ବି ସବସ୍କ୍ରାଇବର ହେଇଯାଉ, ଆପଣମାନଙ୍କର ସପୋର୍ଟ ଆଉ ଭଲ ପାଇବାର ହେଲେ, ଇଟା ବଡ଼ କଥା ନାଇଁ ସେ, ବହୁତ ଜଲ୍ଦି ଆମେ ଲାଖେକେ ପହଞ୍ଚି ଯିମା। ତ ସବସ୍କ୍ରାଇବର ବଢ଼ବାରଟା ନା କାଣା ହେସି କି, ଭିଡ଼ିଓ ଯଦି ଭଲ୍ ଗଲା ସବସ୍କ୍ରାଇବର ବି ବଢ଼ସନ୍। ଆଉ ଇହାଦେ କାଣା ହଉଛେ, ସର୍ଟସ୍ ମାନେ ଯେନ୍ ଗୁଟେ ଗୁଟେ ଯାଉଛେ, ସର୍ଟସ୍ ମାନେ ଧୀରେ ଧୀରେ ଗଲେ କି ସବସ୍କ୍ରାଇବର ବଢ଼ସନ୍। ତ ଜଣେ ଜଣେ ମତେ ପଚରାସନ୍ ବହୁତ ଜଣ କି ଆମରଟା ଦିଦି ବରସ ବରସ ହେଲାନ, ସବସ୍କ୍ରାଇବର କେନ୍ତା ନାଇଁ ବଢ଼ବା? ସେଟା କାଣା ହେସି କି ଭିଡ଼ିଓ ଯଦି ଭାଇରାଲ ହେଲେ ଯାଇକିରି ସବସ୍କ୍ରାଇବର ବଢ଼ସନ୍। ଆମେ ଇ ଲାଇନରେ 3 ବର୍ଷ ହେଲାନ ଅଛୁ। ମୁଇଁ ମୋର୍ କଥା କହୁଛେ, 3 ବର୍ଷ ହେଇଗଲାନ। ତ 3 ବର୍ଷ ଭିତରେ ମୋର୍ ତ 3 ଲାଖ ଉପରେ ପଲେଇ ଯାତାନ ସବସ୍କ୍ରାଇବର ହେନ୍ତା ବଏଲେ। କାଁ କର୍ମା କହୁନ୍? ଆଉ ବହୁତ ଜଣ ଅଛନ୍ ଯେନ୍ମାନେ କି ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍, ତ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନା। ଦେଖୁନ୍, ଆଉ ଦେଖୁଛନ୍ ଆପଣମାନେ ଜାନସି, କିନ୍ତୁ ସପୋର୍ଟ ନାଇଁ କରବାର୍ ନା। ସପୋର୍ଟ ନାଇଁ କରବାର୍ ମାନେ କାଣା, ଭଲ ପାଇବା ଦେସନ୍, କମେଣ୍ଟ ବି କରସନ୍ ଜଣ ଧା ଜଣ, ଆଉ ବହୁତ ବଢ଼ିଆ ବଢ଼ିଆ କମେଣ୍ଟ କରସନ୍। ଆଉ କେତେ ଜଣ ଅଛନ୍ ଯେ ଆଜି ମତେ ବହୁତ ଜଣ କମ୍ପ୍ଲେନ୍ କରୁଛନ୍ କି ଦିଦି ତମେ ଏବେ ଭିଡ଼ିଓର କାଣା କି, ସରି, ମେସେଜର କମେଣ୍ଟର ରିପ୍ଲାଏ ନାଇଁ କରବାର୍ ବୋଲିକିରି। ତ ସରି, ଏନ୍ତା କିଛି ବି ନାଇଁ ସେ। ଆକ୍ଚୁଆଲି ମୁଇଁ ସବୁ କମେଣ୍ଟସ୍ ପଢ଼୍ସି ଆପଣମାନଙ୍କର, ନାଇଁ ହେଲେ କେନ୍ତା କରି ଜାନ୍ମି ଆପଣମାନଙ୍କର କମେଣ୍ଟସ୍ ଏନ୍ତା ଆସୁଛି ବୋଲିକିନା? ସବୁ ଦେଖ୍ସି। ଯଦି କମେଣ୍ଟସ୍ର ରିପ୍ଲାଏ ଦେଇ ନାଇଁ ପାରଲେ ବି ନାଇଁ କାଏଁ, ଜାନୁଛନ୍ ଇହାଦେ ସମସ୍ତଙ୍କର ବିଜି ଲାଇଫ୍ ଏ, ଘର କାମ, ସବୁ କାମ, ସବୁ ଭିତରେ ଦେଖିକିରି, ଆଉ ଯେନ୍ ଟିକେ ଟାଇମ୍ ମିଲୁଛେ କିନ୍ତୁ ସେଥି ମୋବାଇଲ ଦେଖି ବସ, ତ ଆଉ ସେ କମେଣ୍ଟର ରିପ୍ଲାଏ ଦେବାର୍ ଲାଗି ଭୁଲି ଯାଏସି। ଭାବସି ପରେ ଦେମି ବୋଲିକିରି, ପଢ଼ି ଦେସି କମେଣ୍ଟଟା, ଭାବସି ପରେ ଦେଇଦେମି ବୋଲିକିରି ଫେର୍ ଭୁଲି ଯାଏସି। ତ ଏନ୍ତା ହେଇକିରି ରହିଯାଏସି। ତ thank you so much, ଆପଣମାନଙ୍କୁ ସମସ୍ତଙ୍କୁ ଦିଲ୍ ସେ ବହୁତ ବହୁତ ଧନ୍ୟବାଦ। ଆମର 45,000 ସବସ୍କ୍ରାଇବର କମ୍ପ୍ଲିଟ୍ ହେଇଗଲେ। ତ ବହୁତ ଜଲ୍ଦି ଜଲ୍ଦି 50,000 ବି କମ୍ପ୍ଲିଟ୍ କରେଇ ଦଉନ୍ ଆଉ ଲାଖେ ବି କରେଇ ଦଉନ୍। ତ ଭାବଲି ଆଜି ଆପଣମାନଙ୍କ ସାଙ୍ଗେ ଟିକେ ସାମ୍ନାରେ ବସିକି କଥା ହେସି। ବସିକିରି ଆଗରୁ ନାଇଁ ଆମେ ଭିଡ଼ିଓ ଯେତେବେଳେ କରୁଥିଲି, କଥାବାର୍ତ୍ତା ବି ହୁଏ 2 ମିନିଟ୍, 4 ମିନିଟ୍, 5 ମିନିଟ୍। ଏବେ କାଣା ହଉଛେ, କଥା ହେଇ ହେଇକି ଭିଡ଼ିଓ ବନେଇ ଦଉଛେ, ଇଆଡ଼ୁ ସିଆଡ଼ୁ ଭିଡ଼ିଓ ହେଇଯାଉଛେ, ତ ମୁଇଁ ଆପଣମାନଙ୍କର ସାଙ୍ଗେ ଆଉ ବସିକିରି କଥା ନାଇଁ ହେବାର୍ନ। ତ ବହୁତ ବହୁତ ଜଣ ମୋର୍ କଥାକେ ବି ବହୁତ ପସନ୍ଦ କରସନ୍, ତ ସେମାନଙ୍କୁ ବି ବହୁତ ବହୁତ ଧନ୍ୟବାଦ। ତ ଆଉ କାଣା, ଏତ୍କି ଥିଲା, ଆପଣମାନଙ୍କୁ ଧନ୍ୟବାଦ ଜଣାବାର ଥିଲା। ଫେର୍ ଆଗକେ ଭଲ୍ ଭଲ୍ ଭିଡ଼ିଓ କଣ୍ଟିନ୍ୟୁ କରମି ବୋଲି ଡେଲି ଭାବସି, ବାକି ଡେଲି ଭିଡ଼ିଓ ବନେଇ ନାଇଁ ହେବା। ଯେନ୍ ଗରମ ଯେନେ କହୁନ, ଫ୍ୟାନ୍ ଚଲେଇ ଦେଇଛେଁ, ଆପଣମାନଙ୍କୁ ଆୱାଜ ଟିକେ ଟିକେ ଆସୁଥିବା, କିନ୍ତୁ ସରି, କାଁ କର୍ମା, ଦେଖୁନ୍ ଫ୍ୟାନ୍ ସାଇଡ଼୍ରେ ବସିଛେଁ, ଫେର୍ ବି ଗରମର ଅସମ୍ଭାଳ ଗରମ ହଉଛେ। ଆଉ କେତେ ଜଣ କହୁଛନ୍ ଦିଦି ତମେ ମୋଟା ହେଇଯାଉଛ ବୋଲି। ସତ୍ କଥା, ଟିକେ ଟିକେ ମୋଟା ହେଇଯାଉଛେଁ ନା, କାଁ କର୍ମା, ଖାଇ ପିଇକିରି ଖାଲି ଘରେ ବସିକିରି ମୋଟା ହ, ଆଉ କାଣା କରବାର ଅଛି? ତ କିଛି ନି କଥା ନାଇଁ, କାଁ କର୍ମା, ଯେନ୍ତା ଅଛୁଁ ଠିକ୍ ଠାକ୍ ଅଛୁଁ, ଆପଣମାନଙ୍କର ଭଲ ପାଇବାର ଏନ୍ତା ଥାଉ। ତ ଚାଲୁନ୍ ଫେର୍ ଆଜିର ଭିଡ଼ିଓଟାକେ ଇନ ଏଣ୍ଡ କର୍ମା, ଫେର୍ ଭେଟ୍ ହେମା ଆଉ ଗୁଟେ ନୂଆ ଆଉ ସୁନ୍ଦର ଭିଡ଼ିଓ ସାଙ୍ଗେ। ସେତ୍କି ବେଲେ ରହିଲି, ବାଏ ବାଏ।